ଆଠ ବର୍ଡରରେ ଏଇଟା ଗୁଟେ ମସ୍ତ କଲେକ୍ସନଟେ ଦେଖୁନ୍। ସାରା ମାର୍କେଟ ଖୁଜି ଏବେ ଏନ୍ତା କଲେକ୍ସନ ମାନେ ଆପଣ ମାନେ କାହିଁ ବି ପାଇ ନା ପାରନ୍। ଆପଣ ମାନେ ଜାନିଥିବେ ତାର ଡିମାଣ୍ଡ କେତେ ଇ ଶାଢ଼ୀର। ଏଇଟା ଗୁଟେ ୟୁନିକ୍ କଲେକ୍ସନଟେ ଦେଖୁନ୍। ଲେଟେଷ୍ଟ ଡିଜାଇନ ସପ୍ଟା ଉପରେ ଏଇଟା ଗୁଟେ ବହୁତ ସୁନ୍ଦର ଲାଗବା। ଯେନ୍ ତାଜମହଲ ଦେଖିଥିଲା, ଏଇଟା ରାମା ଗ୍ରୀନରେ ଆସିଗଲା। ୟୁନିକ୍ ଡିଜାଇନ ସାଙ୍ଗେ blouse piece work. Double ବର୍ଡରରେ ଚେସ୍ ପଟି ସପ୍ଟା। ମୁଇଁ ଯେନ୍ଟା ପିନ୍ଧିଛେଁ, ହଁ, ସେଇ ସେମ୍ ହିଁ ଅଛେ। ଭିଡିଓକେ ବିନା ସ୍କିପ୍ କରିକି ଦେଖୁଥାଉନ୍। ମେହେନ୍ଦୀରେ ମେରୁନ୍, ବହୁତ ଲୋକ ପଚରେଇଥିଲେ ମେହେନ୍ଦୀ ମେରୁନ୍, ସେତ୍କି ବେଲେ ଷ୍ଟକ୍ ଆଉଟ୍ ହେଇଯାଇଥିଲା, ଏବେ ଆସି ଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ମହାଲକ୍ଷ୍ମୀ ହ୍ୟାଣ୍ଡଲୁମ୍‌କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା? ଯେନ୍ତା ଦେଖସୁଁ ଛୋଟରୁ ବଡ 1200ରୁ ଦେଖମା ଆଜି। ହଁ। 1200ନୁ ଷ୍ଟାର୍ଟ କରମା। 1200ରୁ ନେଇକରି ହାଇ ପ୍ରାଇସ୍ ତକ୍ ପୁରା ସବୁ ଦେଖମା ନାଇଁ? 1200ରୁ ଦେଖମା। ଦେଖୁନ୍, ଆଜି ଆମେ ଷ୍ଟାର୍ଟ କରିଦେମା 1200 ଟଙ୍କାରୁ। 1200 ଟଙ୍କା। ଦେଖୁନ୍, ଆଞ୍ଚଲଟା ଫାର୍ଷ୍ଟ ଦେଖୁନ୍, ଚକ୍ର ଡିଜାଇନରେ ପୁରା ଅଛି। ଚକ୍ର ଡିଜାଇନରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା, ଦେଖୁନ୍, ଏଇଟା ହଉଛି ଫୁଲ ବଡିଟା। ଏଇଟା 1200 ଆସବା। ଏଇଟା 1200 ଟଙ୍କାରେ ଆସିଯାଉଛି। ବଣ୍ଡଲ ହିସାବରେ ଏଇଟା ଯେତ୍କି ପିସ୍ କହିବେ, ହେତ୍କି। ଆଉ ଯେନ୍ କଲର କହିଲେ ବି ମିଲିଯିବା। କଲର ବି ବାହାରିବା। ଏଇଟା ଗୁଟେ ଦେଖିଦଉନ୍। ତାର କଲର ଅପସନରେ। ତାର କଲର ଅପସନରେ ଆସିବ। 1200 ଟଙ୍କା। ଏଇଟା ପୁରା ଲମ୍ବା ଚଉଡ଼ା ସବୁ 12 ହାତ ରହୁଛି। ହଁ, 12 ହାତ ରହିବା ଲମ୍ବା ଚଉଡ଼ା। ଦେଖୁନ୍, 1200 ଟଙ୍କାରେ ଘିନଲେ ବି ଲମ୍ବା ଚଉଡ଼ା ପୁରା 12 ହାତ ରହିବା। ଏଇଟା ଗୁଟେ ଦେଖୁନ୍, ଗ୍ରୀନ କଲର। ଏଇଟା ସପ୍ଟା ବର୍ଡର ଦେଇ ଦଉଛି ନା? ହଁ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏମ୍ବ୍ରଏଡରୀ କାମ ହେଇଛେ, ଛୋଟ ଛୋଟ କାମ ହେଇଛେ ନା? ଆଉ ତାର ପ୍ରାଇସଟା କେତେ ଅଛି? ଏଇଟା 1400ରେ ଆସିବା। ଏଇଟା 1400 ଟଙ୍କାରେ ଆସି ଯାଉଛି। ଇ କଲେକ୍ସନଟା ବି ପିନ୍ଧଲେ ମସ୍ତ ଲାଗବା ପୁରା। ଦେଖୁନ୍, କମ କମ ପ୍ରାଇସରେ ବି ଆସିଯିବା ବହୁତ। ଏଟାର କଲର ଅପସନ ବି ସବୁ ଆସି ଯାଉଛି। ଦେଖୁନ୍, ଏଇଟା ଗୁଟେ ୟେଲୋ କଲରରେ ଆସି ଯାଉଛି ନା? ତାର କଲର ଅପସନରେ। ଗ୍ରୀନ କଲରରେ, ଏଇଟା ୟେଲୋ କଲରରେ ଆସିଗଲା, ଦେଖୁନ୍। ଏଇଟା ଗୁଟେ ଲାଇଟ କଲର ତାର। ଦେଖୁନ୍, ଏଇଟା ସେ ମଠା କଲର ଟାଇପରେ ଅଛି, ମଠା କଲର ଟାଇପର ଏଇଟା ଆସିଯିବ। ଏଇଟା ସବୁ 1400 ଟଙ୍କା। 1400 ଟଙ୍କାରେ ଏଇଟା ଆସିବ। ଏମ୍ବ୍ରଏଡରୀ କାମ ଉପରେ ଅଛି, ମାଛ ବର୍ଡରରେ ଆସିଗଲା। ଏଇଟା ମାଛ ବର୍ଡର। ଏଇଟା ହଉଛି ଆଞ୍ଚଲଟା, ଦେଖୁନ୍, ଆଞ୍ଚଲ ବି ହେଇ ସେମ୍ ଏମ୍ବ୍ରଏଡରୀ କାମ ହେଇଛି। ହଁ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା। ତାର ପ୍ରାଇସଟା କେତେ ଅଛି? ଏଇଟା 1400ରେ ଆସିବ। ଏଇଟା 1400 ଟଙ୍କାରେ? ହଁ, ଏଇଟା 1400ରେ ଆସିବ। ଏଟାର ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି ନା? ବ୍ଲାଉଜ ପିସ୍ ବି। ଦେଖୁନ୍, 1400 ଟଙ୍କାରେ ଘିନଲେ ବି ବ୍ଲାଉଜ ପିସ୍ ଆସି ଯାଉଛି। ଏଇଟା ତାର କଲର ଅପସନରେ ଅଛି। ତାର ଅଛି, ବଣ୍ଡଲ ବି ଅଛି, କଫି କଲର, ସବୁ କଲର ମିଲିଯିବା ତାର। ଏଇଟା ବି ଲମ୍ବା ଚଉଡ଼ା ସବୁ 12 ହାତ ରହିବା ନା? ହଁ, 12 ହାତ ରହିବା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଛୋଟ ଛୋଟ କାମ ହେଇଛି ଫୁଲ ବଡିରେ। ଏଇଟା ଅଛି ଦେଖୁନ୍ ଥାନ ଶାଢୀ ଉପରେ ନା? ଥାନ ଶାଢୀ। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ପ୍ରାଇସଟା କେତେ ରହିବା ଏଇଟା? ଏଇଟା 1700ରେ ଆସିବ। ଏଇଟା 1700 ଟଙ୍କାରେ? ହଁ। ଦେଖୁନ୍, 1700 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଲିଯିବା। ମଠା କଲରରେ, ମଠାରେ ବ୍ଲାକର କମ୍ବିନେସନ। ଏଇଟା ସବୁ, ଏଇଟା ବି 1700ରେ ଆସିବ। ଏଇଟା ସେମ୍ 1700 ଟଙ୍କା। ହଁ। ତାର ବାଦ ଆମେ ଦେଖମା। ଦେଖୁନ୍। କଲର ଅପସନ ମାନେ ଏଇଟା ଅଛି। ଏଇଟା ସବୁ 1700ର। ଡିଜାଇନ ଚେଞ୍ଜ ହେବା। ଏଇଟା ବଡି ଡିଜାଇନଟା ଟିକେ ଟିକେ ଚେଞ୍ଜ ହଉଛି ନା? ନହେଲେ ସେମ୍ 1700 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଇଟା ଆସିଯିବା ସବୁ। ଏଇଟା ଗୋଟେ ଆସିଗଲା, ଏଇଟା ବି ଡିପ୍ ମଠା କଲର, ଦେଖୁନ୍। ୟେଲୋ ମଠା କଲରରେ ଅଛି, ଏଇଟା ପୁରା ମିକ୍ସରେ। ଇଏ ଅଛି। 1700ରେ ସବୁ ଆସିଯିବ। ମେହେନ୍ଦି କଲରରେ ମୟୂର ପୁଚ୍ଛ ଡିଜାଇନ ଅଛି, ଦେଖୁନ୍। ମୟୂର ପୁଚ୍ଛ ଡିଜାଇନରେ 1700 ଟଙ୍କାରେ ଏଇଟା। ଏଇଟା ଗୋଟେ ଦେଖୁନ୍। ଅରେଞ୍ଜ କଲରରେ। ଏଇଟା ଗୋଟେ ବହୁତ ସୁନ୍ଦର ଲାଗବା ପିନ୍ଧଲେ, ଦେଖୁନ୍। ଅରେଞ୍ଜ ଆଉ ବ୍ଲାକର କମ୍ବିନେସନ ଅଛି। ଏଇଟା ହଉଛି ଆଞ୍ଚଲ ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା, ସେମ୍ 1700 ଟଙ୍କା। ସେଇ 1700ରେ ଆସିଯିବ ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ବି ସେମ୍ 1700। ହଁ। ଏଇଟା ରଷ୍ଟ କଲରରେ ଅଛି ନା? ରେଡ କଲର, ୟେଲୋ, ଏଇଟା ଅଛି ଅରେଞ୍ଜର ମିକ୍ସରେ ଅଛି, ଦେଖୁନ୍। ଏଇଟା ହଉଛି ଫୁଲ ଆଞ୍ଚଲଟା, ଆଉ ତାର ପ୍ରାଇସଟା 1700 ଟଙ୍କାରେ ଆସିଯିବ। ଏଇଟା ସବୁ 1700ରେ ଆସିଯିବ। ଦେଖୁନ୍, 1700ରେ କେତେ ସାରା କଲେକ୍ସନ ଅଛି। ଏଇଟା ଆଇସାର ଦେବାଲି ବହୁତ ବଢିଆ ଅଛି, ଆଉ ଡେଲି ୟୁଜ କରବାଲି ମସ୍ତ ଅଛି ପୁରା। ତାର ବାଦ ମାନେ ବି ଆସିଯିବା 1700ରେ। ଏଇଟା ସବୁ 1700ର କଲେକ୍ସନ। ଦେଖୁନ୍, ଏଇଟା ଡିପ୍ ମେହେନ୍ଦି କଲରରେ ଜଗଲିଆ କଲର ଟାଇପ ଅଛି। ଏଇଟା ଗୋଟେ ବ୍ଲୁ କଲରରେ 1700 ଟଙ୍କାରେ ଆସି ଯାଉଛି। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ନେକ୍ସଟ ଆସିଗଲା। 1800ରେ ଆସିବା। ଏଇଟା 1800 ଟଙ୍କାରେ। ଏଇଟା ଅଛି ଅରେଞ୍ଜ ସାଙ୍ଗେ ଗ୍ରୀନର କମ୍ବିନେସନ ନେ। ହଁ। ଏଇଟା ହଉଛି ଆଞ୍ଚଲଟା ତାର, ଦେଖୁନ୍। ଆଉ ତାର ପ୍ରାଇସଟା 1800 ଟଙ୍କାରେ ଆସି ଯାଉଛି। ଏଇଟା 1800 ଟଙ୍କାରେ ଆସିବ। ଏଇଟା ମଝିରେ ବଡ ବଡ ସପ୍ଟା ଡିଜାଇନ ବି ଦେଇ ଦେଇଛି, ଦେଖୁନ୍। ଏଇଟା ଦେଖୁନ୍, ତାର କଲର ଅପସନରେ ଆସିଯିବା। ଏଇଟା 1800 ଟଙ୍କା। ହଁ, ଏଇଟା ସବୁ 1800। ସେମ୍ 1800 ଟଙ୍କାରେ ଆସୁଛି। ଏଇଟା ଗୋଟେ କଲର ଅପସନରେ ଆସିଯିବା। 1800 ଟଙ୍କାରେ ନା? ଏଇଟା ଗୋଟେ ଦେଖୁନ୍, ସୁମତି କଲରରେ ଆସିଗଲା। ସୁମତି ସାଙ୍ଗେ ଏଇଟା ମେରୁନ କଲର କମ୍ବିନେସନ, ରେଡ କଲରର ଏଇଟା ଧଡ଼ି ମୁହଁଟା ଅଛି ନା? ହଁ। ଦେଖୁନ୍। ଦେଖୁନ୍ ଆଞ୍ଚଲଟା। ସେମ୍ ଡିଜାଇନ ଅଛି, ବାକି ଟିକେ ଟିକେ ଡିଜାଇନ ଚେଞ୍ଜ ହଉଛି। ଟିକେ ଟିକେ ଚେଞ୍ଜ ହେବା। 1800 ଟଙ୍କାରେ ଆସି ଯାଉଛି। ସବୁ 1800ରେ ଆସିଯିବ। 1800 ଟଙ୍କାରେ ଏଇଟା ଆସିଯିବା। ଏଇଟା ଗୋଟେ ଦେଖୁନ୍, କଟନ ପାଟର ପୁରା ସାଇନ୍ ଆସୁଛି। ଏଇଟା ବହୁତ ବଢିଆ ସାଇନିଂ ଆସୁଛି, ଦେଖୁନ୍। ପୁରା କଟନ ପାଟର ସାଇନିଂ ଆସୁଛି। 1800ରେ। 1800 ଟଙ୍କାରେ ଆସି ଯାଉଛି। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା ବି ତାର କଲର ଅପସନ ହେ। 1800 ଟଙ୍କା। 1800ରେ ଆସିଯିବା। ତାର ବାଦ ଆମେ ଦେଖିଦେମା, ଇଏ ଗୁଟେ ଦେଖୁନ୍, ବକ୍ସ ପ୍ୟାଟର୍ନ ଉପରେ ଆସିଗଲା। ବ୍ଲୁରେ ବ୍ଲାକ୍ ର କମ୍ବିନେସନ ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲ। ଫାର୍ଷ୍ଟ ଦେଖମା, ଆଞ୍ଚଲ ଆଉ ବଡି ଡିଜାଇନ ପୁରା ସେମ୍ ରହୁଛେ ନା? ହଁ, ବଡି ଡିଜାଇନ ପୁରା ସେମ୍ ରହେବା। ଆଉ ଏଇଟା ହଉଛି ଫୁଲ ବଡି। ଏଇଟାର ପ୍ରାଇସ୍ 1800ରେ ଆସିଯିବା। ସେମ୍ 1800? ହଁ। ଦେଖୁନ୍, 1800 ଟଙ୍କାରେ ଆସିଯାଉଛି। ଏଇଟା ତାର କଲର ଅପସନରେ ଆସିଯିବା। ଦେଖୁନ୍, କଲର ଅପସନରେ ସବୁ ଆସିଯାଉଛି। ଏଇଟା ବ୍ଲୁ, ପିଙ୍କ, ଏଇଟା ଅଛି ମେହେନ୍ଦି କଲରରେ। କଲରରେ ଆସିବା। ଆଉ ଏଇଟା ଗୋଟେ ଆସିଗଲା ଅରେଞ୍ଜ କଲରରେ। ଦେଖୁନ୍, କେତେ ସାରା କଲର ଅପସନ ବି ସବୁ ଶାଢ଼ୀର। ବଣ୍ଡଲ ବି ଅଛି। ଆଉ ଯଦି ଯାହାକେ ଯେନ୍ଟା ପସନ୍ଦ ଲାଗବା, କେନ୍ କଲର ସ୍କ୍ରିନଶଟ ପଠାବେ ବୋଲେ ତାର ଫୁଲ ଫଟୋ ବି ଦେଇଦେମା। ଏଇଟା ଗୋଟେ ଆସିଗଲା ଦେଖୁନ୍, ନୂଆ ଡିଜାଇନଟେ, ବର୍ଡର ବାଲା। ଆଉ ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍। ଆଞ୍ଚଲ ତ ବଡ ଆଞ୍ଚଲଟେ ପୁରା ଦେଇଛେ ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା କେତେ ଅଛି? ଏଇଟା ବି 1800ରେ ଆସୁଛି। ଏଇଟା ବି 1800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସପ୍ତାରେ। ଧଡ଼ି ସପ୍ତାରେ ଅଛି। ଇ ଡିଜାଇନ ଉପରେ ପାଟ ଆଏସି ନାଇଁ କି? ଏଇଟା ଆସିଗଲା ସମ୍ବଲପୁରୀ ଶାଢ଼ୀରେ। ଏଇଟା ହଉଛି ଆଞ୍ଚଲଟା ତାର, ବଡ ଆଞ୍ଚଲ ବି ଦେଇଛେ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ରହବା? ଏଇଟା ବି 1800ରେ ଆସବା। ଏଇଟା ବି 1800? ହଁ। ଦେଖୁନ୍, 1800 ଟଙ୍କାରେ ଆସି ଯାଉଛି। ଦେଖୁନ୍, ପିଙ୍କ କଲର। ସେମ୍ 1800। 1800ରେ ଆସିଯିବ। ଦେଖୁନ୍, 1800 ଟଙ୍କାରେ ସବୁ ଆସି ଯାଉଛି। କଲର ଅପସନ ମାନେ ବହୁତ ସାରା ଅଛି ଦେଖୁନ୍। ବହୁତଟେ ଅଛି। ଦେଖୁନ୍, 1800 ସବୁ ଆସବା। ଏଇଟା ଗୋଟେ ରାମା ଗ୍ରୀନରେ ଦେଖୁନ୍, 1800 ଟଙ୍କାରେ ଆସିଗଲା। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ତାର ସବୁ କଲର ଅପସନ। ଏଇଟା କଲର ଅପସନରେ ଆସି ଯାଉଛି ନା, ଏଇଟା ଡବଲ କଲରରେ ଆସି ଯାଉଛି ଦେଖୁନ୍, ଏଇଟା ଗୋଟେ ରାମା ଗ୍ରୀନରେ। ଏଇଟା ଗୋଟେ ପର୍ପଲ କଲରରେ ଆସବା। 1800 ଟଙ୍କା। ହଁ। ଦେଖୁନ୍, ସେମ୍ 1800 ଟଙ୍କା। ଏଇଟା ଗୋଟେ ମେହେନ୍ଦୀରେ ମେରୁନ, ବହୁତ ଲୋକ ପଚରେଇଥିଲେ ମେହେନ୍ଦୀ ମେରୁନ, ସେତ୍କି ବେଲେ ଷ୍ଟକ୍ ଆଉଟ ହେଇଯାଇଥିଲା, ଏବେ ଆସି ଯାଇଛେ। ଏଇଟା ଡିମାଣ୍ଡିଂ ଶାଢ଼ୀଟେ ବୋଲୁନ୍। ହଁ, ଡିମାଣ୍ଡିଂ ଶାଢ଼ୀଟେ। ଦେଖୁନ୍, ଫୁଲ ଡିମାଣ୍ଡରେ ଏଇ ଶାଢ଼ୀ ଥିଲା, ଏଇଟା ତ ଷ୍ଟକ୍ ଆଉଟ ହେଇଯାଇଥିଲା, ଏଇଟା ଆସି ଯାଇଛେ ଦେଖୁନ୍, କମ୍ ପ୍ରାଇସରେ ପୁରା ଡିମାଣ୍ଡିଂ ଶାଢ଼ୀଟେ, ମସ୍ତ ଲାଗବା ଏଇଟା ପିନ୍ଧଲେ। ଆଉ ତାର ପ୍ରାଇସଟା? 1800। 1800 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍, 1900ରେ ଆସବା ଏଇଟା। 1900 ଟଙ୍କାରେ ଦେଖୁନ୍, ବକ୍ସ ପ୍ୟାଟର୍ନରେ ଏଇଟା ସପ୍ଟା ଡିଜାଇନ ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍। ଏଇଟା ଆଞ୍ଚଲ। ଏଇଟା ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖିଦଉନ୍, ଏଇଟା ହଉଛି ଫୁଲ ବଡିଟା। ତାର ପ୍ରାଇସଟା କେତେ ଅଛି? 1900 ଟଙ୍କା। 1900 ଟଙ୍କାରେ ଆସି ଯାଉଛି ଦେଖୁନ୍। ଏତାର ବି ବହୁତ ସାରା ଡିଜାଇନ ଅଛି ଦେଖୁନ୍। 1900 ଟଙ୍କାରେ କେତେ କମ୍ ପ୍ରାଇସରେ ୟୁନିକ୍ ୟୁନିକ୍ କଲେକ୍ସନ ମାନେ ପାଇପାରିବେ ଆଜି। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି 1900 ଟଙ୍କାରେ ନା? ହଁ। ସୁମତି କଲରରେ। ସୁମତି କଲରରେ। ଏଇଟା ଗୋଟେ ଛୋଟ ଛୋଟ ସପ୍ଟାରେ ଅଛି ଦେଖୁନ୍। ଫୁଲ ବଡିରେ ସପ୍ଟା। ଆଉ ଏତାର ପ୍ରାଇସଟା କେତେ ଅଛି? ଏଇଟା ବି 1900ରେ ଅଛି। ଏଇଟା ବି 1900 ଟଙ୍କା। ହଁ। ଦେଖୁନ୍, 1900 ଟଙ୍କାରେ ଆସିଯାଉଛି। ଏଇଟା ହଉଛି ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖୁନ୍, ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଏଇଟା 1900 ଟଙ୍କାରେ ଆସିଯାଉଛି। 1900 ଟଙ୍କାରେ ଦେଖୁନ୍। ଭିଡିଓକେ ବିନା ସ୍କିପ୍ କରିକି ଫାର୍ଷ୍ଟରୁ ଲାଷ୍ଟ ତକ ଦେଖୁନ୍, ଆଗକେ ଆଉ ବି ସୁନ୍ଦର ସୁନ୍ଦର ଡିଜାଇନର ଶାଢ଼ୀ ଆସିଯିବା। କଲର ଅପସନରେ ଆସିଯିବା। ଏଇଟା କଲର ଅପସନରେ ଆସିଯାଉଛି ନା, ମେହେନ୍ଦି କଲରରେ, ଆଉ ଏଇଟା ହଉଛି କଫି କଲରରେ। ଏଇଟା ଟିକେ ଦେଖୁନ୍, ଏଇଟା ଟିକେ ଅଲଗା ଡିଜାଇନ ଅଛି ନା କି? ଦେଖୁନ୍, ହେଟା ସପ୍ଟା ଡିଜାଇନ ଥିଲା, ଏଇଟା ଟିକେ ଅଲଗା ଡିଜାଇନ ଅଛି। ଏଇଟା ମେରୁନ କଲରର ଆଞ୍ଚଲ ଅଛି, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ତାର ପ୍ରାଇସଟା କେତେ ଅଛି? ଏଇଟା ବି 1900ରେ ଆସେ। ଏଇଟା ବି 1900 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଅରେଞ୍ଜ। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ଅଛି ହାତୀ ଡିଜାଇନ ଉପରେ ଦେଖୁନ୍, ସେ 1 ଫୁଟିଆ ବର୍ଡର ମିତାଲ ଅଛି କାମ ପୁରା, ହାତେ ବର୍ଡର ମିତାଲ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ପ୍ରାଇସଟା କେତେ ରହବା ଏଇଟା? ଏଇଟା 2000 ଟଙ୍କାରେ ଆସିବା। ଏଇଟା 2000 ଟଙ୍କାରେ ଆସି ଯାଉଛି। ଏଇଟା ତାର କଲର ଅପସନରେ ଆସିଯିବା। ଏ କଲର ଅପସନରେ ନା? ହଁ। ତାର ପ୍ରାଇସଟା? 2000 ଟଙ୍କା। ସେମ୍ 2000? 2000। ଦେଖୁନ୍, 2000 ଟଙ୍କାରେ ଏଇଟା ସବୁ ଆସି ଯାଉଛି। ଏଇଟା କଲର ଅପସନରେ ସବୁ ଆସୁଛି ଦେଖୁନ୍। 2000 ଟଙ୍କାରେ, ଏଇଟା ବି 2000 ଟଙ୍କାରେ ଦେଖୁନ୍। କେତେ ସୁନ୍ଦର ସୁନ୍ଦର ଡିଜାଇନ, ଟିକେ ଟିକେ ଡିଜାଇନ ଉପରେ ଚେଞ୍ଜ ହଉଛି ନା? ହଁ। କେନୁ ହାତୀ ଅଛି ତ କେନୁ ମୟୂର। ମୟୂର ଅଛି। ରହ। ଇଏ ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ବି ପିଙ୍କ କଲରରେ ଅଛି, ଥାନ ଶାଢ଼ୀରେ ଏଇଟା ଆସିଗଲା। ଥାନ ଶାଢ଼ୀ। ଏଥିରେ ବ୍ଲାଉଜ ପିସ୍ ଆସୁଛି? ହଁ, ନା, ଏଥିରେ ବ୍ଲାଉଜ ପିସ୍ ନା ଆସେ। ଯଦି ଏକ୍ସଟ୍ରା ନେବେ ବେଲେ ମିଳିଯିବା, 100 ଟଙ୍କା ପଡବା ବ୍ଲାଉଜ ପିସ୍। ଏଇଟା ହଉଛି ଆଞ୍ଚଲଟା ତ, ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା 1700ରେ ଆସେ। 1700 ଟଙ୍କାରେ? ହଁ। ଦେଖୁନ୍, 1700 ଟଙ୍କାରେ କେତେ ସୁନ୍ଦର ୟୁନିକ୍ ଡିଜାଇନ ଉପରେ ଆସିଯାଇଛି। ଏଇଟା ତାର କଲର ଅପସନ। ଏଇଟା ସବୁ କଲର ଅପସନ ମାନେ ଆସିଯିବା। ଦେଖୁନ୍, ଏଇଟା ଅଛି, ଏଇଟା ଥିଲା ପିଙ୍କ କଲରରେ, ଏଇଟା ଅଛି ୟେଲୋ ଆଉ ମେରୁନ କଲରରେ, ଏଇଟା ଗ୍ରୀନ ରେଡ କଲର କମ୍ବିନେସନରେ ଅଛି ଦେଖୁନ୍। ଆଉ ତାର ବାଦ ଦେଖିଦେମା, ଦେଖୁନ୍, ବ୍ଲୁ ରେଡ୍ ରେ ଏଇଟା ଆସିଗଲା। Blue red. କେତେ ସାରା କଲର ଅପସନ ବି ଆସି ଯାଉଛି। ଯେନ୍ଟା ଆପଣମାନଙ୍କୁ ଭଲ ଲାଗୁଛି, ଜଲଦି ଜଲଦି ଟିକ୍ ଚିହ୍ନ ମାରିକରି ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ୍ ରେ ଫ୍ଲାସ୍ ଅଛି, ଏନୁ ପଠେଇଦେଲେ ଫୁଲ୍ ଶାଢ଼ୀର ଫଟୋ ମିଳିଯିବା। ଏଇଟା ବି ଆସିଗଲା ସେମ୍ 1700 ଟଙ୍କା। ସେମ୍ 1700 ରେ। ଦେଖୁନ୍, 1700 ଟଙ୍କାରେ ଏଇ ସବୁ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ମେରୁନ୍ ସାଙ୍ଗେ ବ୍ଲୁ ର କମ୍ବିନେସନ। ଆପଣ ମାନେ ରେଡ୍ ସାଙ୍ଗେ ବ୍ଲୁ ର ଦେଖିଥିବେ, ଏଇଟା ମେରୁନ୍ ସାଙ୍ଗେ ଏଇଟା ବ୍ଲୁ ର କମ୍ବିନେସନ ଦେଖୁନ୍। 1700 ର। ଏଇଟା 1700? ଏଇଟା ବି? ହଁ, ଏଇଟା ବି। ଦେଖୁନ୍, 1700 ରେ। ଏଇଟା ବି 1700 ଟଙ୍କାରେ ଆସିଗଲା, କୁମ୍ଭ ଡିଜାଇନ ଉପରେ ଦେଖୁନ୍। ଏଇଟା ବି ଥାନ ଶାଢ଼ୀରେ ଅଛେ, ବିନା ବ୍ଲାଉଜ ପିସ୍ ରେ। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲଟା। ଆଉ ଫୁଲ୍ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ୍ ବଡିଟା। 1700 ରେ ଆସିବ। ଏଇଟା ବି 1700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, କଲର ଅପସନ ବି ଆସିଯିବା। ଏଇଟା କଲର ଅପସନ ରେ। ହଁ। 1700 ସେମ୍ ନା? 1700। ସେମ୍ 1700 ଟଙ୍କାରେ ଏଇଟା ଆସି ଯାଉଛି, ଦେଖୁନ୍। ସବୁ 1700 ରେ। ରେଡ୍, ମେରୁନ୍, ବ୍ଲୁ ସବୁ କଲର ରେ ଆସି ଯାଉଛି। କଲର ଅଛି ତାର। ଏଇଟା କଲର ମାନେ ବି ଆସି ଯାଉଛି। ଯେନ୍ଟା ଯାହାକି ଭଲ ଲାଗୁଛି, ଜଲଦି ଜଲଦି ବୁକିଂ କରୁନ୍। ଏଇଟା ବି ଥାନ ଶାଢ଼ୀ ଉପରେ ଆସିଗଲା। ଏଇଟା ବି ସୁନ୍ଦର ଲାଗୁଛି, ପଟା ଡିଜାଇନ ଉପରେ ଅଛି, ଦେଖୁନ୍। ପଟା ଡିଜାଇନ ଉପରେ ଅଛି। ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲଟା। ଆଉ ଫୁଲ୍ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ୍ ବଡିଟା। ପ୍ରାଇସ୍ ଟା କେତେ ରହବା ଏଇଟା? ଏଇଟା 1800 ରେ ଆସିବ। ଏଇଟା 1800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ। ଏଇଟା ବି ତାର କଲର ଅପସନ ରେ। ହଁ, କଲର ଅପସନ ରେ ଆସିବ ଏଇଟା। କଲର ଅପସନ ରେ ଏଇଟା ଆସି ଯାଉଛି, ସେମ୍ 1800 ଟଙ୍କା ନା? ହଁ, ଏଇଟା 1800 ରେ ଆସିବ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ୍ ବଡିଟା। 1800 ଟଙ୍କାରେ ଏଇଟା ଆସି ଯାଉଛି। 1800 ଟଙ୍କାରେ ଆସିବ। ତାର ବାଦ ଦେଖମା, ଏଇଟା ଗୋଟେ ତାର କଲର ଅପସନ ରେ ଦେଖୁନ୍। କେତେ ସାରା କଲର ବି ଆସି ଯାଉଛି। 1800 ଟଙ୍କାରେ। ସବୁ 1800 ଟଙ୍କାରେ ଆସିବ। ଏଇଟା ବି ଆସିଗଲା ଦେଖୁନ୍, ରେଡ୍ ସାଙ୍ଗେ ୟେଲୋ ର କମ୍ବିନେସନ। ଏଇଟା ବି 1800 ଟଙ୍କାରେ ଆସିଯିବା। ରେଡ୍ ସାଙ୍ଗେ ଲାଇଟ୍ କଲର କମ୍ବିନେସନ ଅଛି, ଡବଲ ମୟୂରରେ ନା? ହଁ। ଏଇଟା ଦେଖୁନ୍ ଆଞ୍ଚଲଟା। ଏଇଟା ହଉଛି ଆଞ୍ଚଲଟା, ସ୍ୱସ୍ତିକ ଡିଜାଇନ ରେ ଅଛି। ହଁ। ଆଉ ଏଇଟା ହଉଛି ଫୁଲ୍ ବଡିଟା। ପ୍ରାଇସ୍ ଟା କେତେ ଅଛି ଏଇଟା? ଏଇଟା 2700 ରେ ଆସିବା। ଏଇଟା 2700 ଟଙ୍କା? ହଁ। ଦେଖୁନ୍, 2700 ଟଙ୍କାରେ ଏଇଟା ଆସିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ମସ୍ତ ଡିଜାଇନ ଟେ ଅଛି ଦେଖୁନ୍। ଏଇଟା ଅଛି ବର୍ଫି ଡିଜାଇନ ଉପରେ, କେନ୍ତା ହାଫ ଫୁଲ୍ ଅଛି। ଏଇଟା ହଉଛି ଆଞ୍ଚଲ, ବ୍ଲୁ କଲର ରେ ଅଛି। ଆଉ ରାମା ଗ୍ରୀନ ରେ ଫୁଲ୍ ବଡିଟା। ତାର ପ୍ରାଇସ୍ ଟା କେତେ ରହବା? ଏଇଟା ବି 2700 ରେ ଆସିବା। ଏଇଟା 2700 ଟଙ୍କାରେ? ହଁ। ଦେଖୁନ୍, 2700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା। ଏଇଟା ହଉଛି ମେହେନ୍ଦି କଲର ରେ ରେଡ୍ ର କମ୍ବିନେସନ। ଏଇଟା ବ୍ଲାକ୍ କଲର ର ଆଞ୍ଚଲ ଅଛି ନା? ଆଞ୍ଚଲ ଅଛି, ହଁ। ଆଉ ଫୁଲ୍ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ୍ ବଡିଟା। ଆଉ ପ୍ରାଇସ୍ ଟା କେତେ ରହୁଛି? ପ୍ରାଇସ୍ ଟା ଏଟା 2600 ରେ ଆସିବ। 2600 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଅଛି ବର୍ଫି ଡିଜାଇନ ଉପରେ, ଏଇଟା ବି ଅଛି ଦେଖୁନ୍। ଆଉ ଇତାର ଆଞ୍ଚଲଟା ଆମେ ଫାର୍ଷ୍ଟ ଦେଖିଦେମା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଉ ଫୁଲ୍ ବଡିଟା, ଏଇଟା ହଉଛି ଫୁଲ୍ ବଡି। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା 2900 ରେ ଆସିବ। 2900 ଟଙ୍କା? ହଁ। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ, ସିଙ୍ଗଲ ବର୍ଡର ରେ ସପ୍ଟା ଡିଜାଇନ। ଆଉ ତାର ଆଞ୍ଚଲଟା ଦେଖମା, ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ। ଦେଖୁନ୍, ସପ୍ଟା ଡିଜାଇନ ରେ ଫୁଲ୍ ବଡି ବି ଯେନ୍ତା ଅଛି, ଆଞ୍ଚଲ ହେନ୍ତା ଅଛି। ଆଞ୍ଚଲ ବି ହେନ୍ତା ଆସିବ। ଆଉ ତାର ପ୍ରାଇସ୍? ଏଇଟା ବି 2700 ରେ ଆସିବ। ଏ ସବୁ 2700? ହଁ। ଦେଖୁନ୍, 2700 ଟଙ୍କାରେ ସବୁ ଆସି ଯାଉଛି। କମ୍ କମ୍ ପ୍ରାଇସ୍ ରେ ପୁରା ବଢିଆ ବଢିଆ କଲେକ୍ସନ ମାନେ ଆଜି ଦେଖିବେ। ଦେଖୁନ୍, ଭିଡିଓ କେ ଖାଲି ଦେଖୁଥାଉନ୍ ବିନା ସ୍କିପ୍ କରି କରି। ଏଇଟା ଦେଖୁନ୍। ଏଇଟା ବି ହେଇ ସେମ୍ ଡିଜାଇନ ଉପରେ ଅଛି ନା? ହଁ। ଏଇଟା ବି 2700। ଏଇଟା ବି 2700 ଅଛି। ଦେଖୁନ୍, ସେମ୍ 2700 ଟଙ୍କାରେ ଆସି ଯାଉଛି। ତାର ବାଦ ଦେଖମା, ଏଇଟା ଗୋଟେ, ଏଇଟା ଅଛି ୟେଲୋ କଲର ରେ, ଏଇଟା ଗ୍ରୀନ ର କମ୍ବିନେସନ। ଦେଖୁନ୍, ବ୍ଲୁ କଲର ର ଆଞ୍ଚଲଟା ଅଛି। ଆଉ ଫୁଲ୍ ବଡିଟା ଟିକେ ଦେଖିନେମା। ଏଇଟା ହଉଛି ଫୁଲ୍ ବଡିଟା। ପ୍ରାଇସ୍? ଏଇଟା 2500 ରେ ଆସିବ। 2500 ଟଙ୍କାରେ। ଦେଖୁନ୍, ଲୋଏଷ୍ଟ ପ୍ରାଇସ୍ ରୁ ଆଜି ଷ୍ଟାର୍ଟ ହେଇଯାଇଛି ଭିଡିଓ, ଟିକେ ଟିକେ ହାଇ ପ୍ରାଇସ୍ ତକ ଦେଖମା, ଆଉ ସବୁ ବେଷ୍ଟ ବେଷ୍ଟ କଲେକ୍ସନ ଦେଖମା। ଏବେ ତ ପୁରା ଶାଢ଼ୀର ପ୍ରାଇସ୍ ମାନେ ବହୁତ କମ୍ କମ୍ ରହୁଛେ। ଏଇଟା ଦେଖୁନ୍ ଆଞ୍ଚଲଟା। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ୍ ବଡିଟା। ଏଇଟା ବି 2700 ରେ ଆସିବ। ଏଇଟା ବି 2700 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଅଛି ନା, ଚେସ୍ ପଟି ସପ୍ଟା ଉପରେ। ଏଇଟା ହଉଛି ଆଞ୍ଚଲଟା, ଆଉ ଫୁଲ୍ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ୍ ବଡି। ପ୍ରାଇସ୍ ଟା କେତେ ରହବା? ଏଇଟା 2800 ରେ ଆସିବ। 2800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ମେହେନ୍ଦି, ଏଇଟା ଅଛି ଗ୍ରୀନ କଲର ସାଙ୍ଗେ ଲାଇଟ୍ କଲର କମ୍ବିନେସନ। ଆଞ୍ଚଲଟା ଅଛି ଗ୍ରୀନ କଲର ରେ, ଆଉ ଫୁଲ୍ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। ପ୍ରାଇସ୍ ଟା କେତେ ରହୁଛି? 2800 ରେ ଆସିବ। 2800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ସପ୍ଟା ଡିଜାଇନ ରେ ଦେଖୁନ୍। ସପ୍ଟା ଡିଜାଇନ ରେ ଶାଢ଼ୀଟେ ଅଛି, ଡେଲି ୟୁଜ ଲାଗି କାହାକେ ବ୍ୟବହାର ଦେବା ଲାଗି ଏକ ନମ୍ବର ଅଛି ଏଇ ଶାଢ଼ୀଟା ଦେଖୁନ୍। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। ତାର ପ୍ରାଇସ୍ ଟା କେତେ ଅଛି? 2800 ରେ ଆସିବ। ଏଇଟା ବି 2800 ଟଙ୍କା। ହଁ। ଏଇଟା ଗୋଟେ ଦେଖୁନ୍, ରେଡ୍ କଲର ରେ ଗ୍ରୀନ ର କମ୍ବିନେସନ। ଏଇଟା ବି ସେ ଛୋଟ ଛୋଟ ଲାଇନ ସପ୍ଟା ଅଛି, ସ୍ୱସ୍ତିକ ର ଆଞ୍ଚଲ ଅଛି ଦେଖୁନ୍। ଏଇଟା ଆଞ୍ଚଲ। ଆଉ ଫୁଲ୍ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ୍ ବଡି। ପ୍ରାଇସ୍ ଟା ଏଇଟା? ଏଇଟା ବି 2800 ରେ ଆସିବ। 2800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖମା, ତାର ବାଦ ଦେଖୁନ୍ ସପ୍ଟା ଡିଜାଇନ ଉପରେ ଏଇଟା ଗୋଟେ ଆସିଗଲା। ସପ୍ଟା ଡିଜାଇନ ରେ ବହୁତ ସୁନ୍ଦର କଲେକ୍ସନ। ଏଇଟା ହଉଛି ଆଞ୍ଚଲ, ଆଉ ଫୁଲ୍ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ୍ ବଡି। ପ୍ରାଇସ୍ ଟା କେତେ ଅଛି ତାର? ଏଇଟା 2400 ରେ ଆସିବ। 2400 ଟଙ୍କାରେ ଆସି ଯାଉଛି। ଦେଖୁନ୍, ଲେଟେଷ୍ଟ କଲେକ୍ସନ ମାନେ ପୁରା ୟୁନିକ୍ ଡିଜାଇନ ରେ ଅଛେ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ରେଡ କଲର ରେ ଅଛେ ନା? ଆଉ ଫୁଲ ବଡିଟା ଦେଖୁନ୍, ୟେଲୋ କଲର ରେ ଫୁଲ ବଡିଟା, ବକ୍ସ ପ୍ୟାଟର୍ନ ଭିତରେ ଛୋଟ ଛୋଟ ଫୁଲ ଅଛେ ଦେଖୁନ୍। ଏଟା 2500 ରେ ଆସବା। 2500 ଟଙ୍କାରେ ଅଛେ। ଏଇଟା ଗୁଟେ ଦେଖମା, ତାର ବାଦ ଦେଖୁନ୍, ଏଇଟା ଅଛେ ସମ୍ବଲପୁରୀ ଶାଢ଼ୀର ପୁରା ଗୁଟେ ବହୁତ ସୁନ୍ଦର କଲେକ୍ସନ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଏଇଟା ବର୍ଫି ଡିଜାଇନ ରେ ଅଛେ ନା? ହଁ। ଆଉ ବଡିରେ ଛୋଟ ଛୋଟ ଡିଜାଇନ ଅଛେ, ଆଉ ଏଇଟା ଚେକ୍ ଚେକ୍ ପଡ଼ିଛି ଦେଖୁନ୍। ଏଟା ବି 2500 ରେ ଆସବା। 2500 ଟଙ୍କା। ଏଇଟା ଗୋଟେ 3D pattern ଉପରେ ଆସିଗଲା ମେହେନ୍ଦି କଲର ରେ। ଆଉ ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ଦେଖୁନ୍। କଫି କଲର ରେ ଆଞ୍ଚଲଟା ଅଛେ ନାଇଁ? ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡି। ପ୍ରାଇସ୍ ଟା କେତେ ରହବା ଏଇଟା? ଏଟା 3200 ରେ ଆସବା। 3200 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଅଛେ ଟେରାକୋଟା ଡିଜାଇନ ରେ। ଟେରାକୋଟା ଡିଜାଇନ ରେ ଏଇଟା ଗୋଟେ ମସ୍ତ ଲାଗବା। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ପ୍ରାଇସ୍ ଟା କେତେ ରହୁଛି ଏଇଟା? ଏଟା 2800 ରେ ଆସବା। 2800 ଟଙ୍କାରେ। ଘର ଡିଜାଇନ ଅଛି ଆଉ ଟେରାକୋଟା ଡିଜାଇନ ଅଛି ନା? ଏଇଟା ହଉଛି ଆଞ୍ଚଲଟା। ଏଟା ଆଞ୍ଚଲଟା। ଆଞ୍ଚଲଟା ଏଇଟା, ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡି। ପ୍ରାଇସ୍ ଟା ଏଇଟା? 2900 ରେ ଆସବା। 2900 ଟଙ୍କାରେ ଆସିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ମୟୂର ଡିଜାଇନ ରେ, ଡବଲ ମୟୂରରେ ଝୁଟି କାମ ହେଇଛେ। ଏଟା କଫିରେ ଲାଇଟ କଲର କମ୍ବିନେସନ ନେ? କଫି ଲାଇଟ କଲର କମ୍ବିନେସନ ମସ୍ତ ଲାଗ୍ସି। ପିନ୍ଧଲେ ଦେଖୁନ୍ କେତେ ସୁନ୍ଦର ଲାଗବା ଯେ ଏଇଟା ପୁରା। ଏଇଟା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ପ୍ରାଇସ୍ ଟା ଏଟା? ଏଟା 3200 ରେ ଆସବା। 3200 ଟଙ୍କାରେ ଆସି ଯାଉଛେ। ସେଇ ସେମ୍ କଲର ରେ ଏଟା ଟିକେ ଟିକେ ଡିଜାଇନ ଚେଞ୍ଜ ହେବା। ବାକି ଡିଜାଇନ ଟା ଚେଞ୍ଜ ହେଉଛେ। ହଁ, ଏଟା ବି 3200 ରେ ଆସବା। ସେମ୍ 3200 ରେ ଆସି ଯାଉଛେ ନା? ଏଟା ବି 3200 ରେ ଆସବା। ଏଟା କଲର ଅପସନ ରେ। କଲର ଅପସନ। 3200 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍, ପିଙ୍କ କଲର ରେ ବ୍ଲୁ ର କମ୍ବିନେସନ, ଘର ଡିଜାଇନ ଉପରେ ଅଛେ ଆଉ ଝୁଟି କାମ ହେଇଛେ। ଏଟା ହଉଛି ଆଞ୍ଚଲଟା ତାର, ଦେଖୁନ୍ ସ୍ୱସ୍ତିକ ଡିଜାଇନ ରେ ଅଛେ। ଆଉ ଏଇଟା ହଉଛି ଫୁଲ ବଡିଟା। ପ୍ରାଇସ୍ ଟା କେତେ ଅଛେ? ଏଟା 2800 ରେ ଆସବା। 2800 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍, ହାର୍ଟ ଡିଜାଇନ ଉପରେ ଅଛେ, ହାର୍ଟ ଡିଜାଇନ ରେ ଚେକ୍ ଚେକ୍ ପଡ଼ିଛେ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ହଁ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା କେତେ ଅଛେ? ଏଟା 3100 ରେ ଆସବା। 3100 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ କାମ ହେଇଛେ, କେତେ ସୁନ୍ଦର ଲାଗବା ଦେଖୁନ୍। ରାମା ଗ୍ରୀନ ରେ ଅଛେ ନାଇଁ? ହଁ। କଫି କଲର ରେ ରାମା ଗ୍ରୀନ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ସିଙ୍ଗଲ ବାନ୍ଧରେ ପୁରା ଆଞ୍ଚଲ ଅଛେ। ଆଉ ଏଇଟା ହଉଛି ଫୁଲ ବଡି। ପ୍ରାଇସ୍ ଟା? ଏଟା ବି 3100 ରେ ଆସବା। 3100 ଟଙ୍କାରେ ଏଇଟା ଆସିଯିବା। ବର୍ଫି ଡିଜାଇନ ଉପରେ ଅଛେ, ଦେଖୁନ୍ କେତେ ସୁନ୍ଦର ଲାଗବା ଯେ, ପିନ୍ଧଲେ ତ ମସ୍ତ ଲାଗବା। ଆଞ୍ଚଲ ବି ବହୁତ ସୁନ୍ଦର ଅଛେ, ଛୋଟ ଛୋଟ ଫୁଲ ଅଛେ। ଆଉ ଏଇଟା ହଉଛି ଫୁଲ ବଡିଟା ରଷ୍ଟ କଲର ଉପରେ ଦେଖୁନ୍। ପ୍ରାଇସ୍? 3000 ଟଙ୍କାରେ ଆସବା। 3000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ୟେଲୋ କଲର ରେ ଅଛେ, ଦେଖୁନ୍, ୟେଲୋ ସାଙ୍ଗେ ଏଇଟା ମେରୁନ ର କଫିର କମ୍ବିନେସନ ଅଛେ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡି, ଏଇଟା ହଉଛି ଫୁଲ ବଡି। ପ୍ରାଇସ୍ ଟା କେତେ ଅଛେ ଏଟା? ଏଟା 3200 ରେ ଆସବା। 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ନବକୋଠିର। ନବକୋଠିର ଦେଖୁନ୍, ଏଇଟା ଆସିଗଲା। ନବକୋଠିର ଏଇଟା ଗୋଟେ ବ୍ଲୁ କଲର ରେ ଆସିଗଲା ନାଇଁ? ବ୍ଲୁ କଲର ରେ ଅଛେ, ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଏନିମଲ ପ୍ୟାଟର୍ନ ରେ ପୁରା ଫୁଲ ଆଞ୍ଚଲଟା ଦେଇଛେ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛେ? ଏଟା 3300 ରେ। 3300 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ତାର ବାଦ ତାର କଲର ଅପସନ ରେ ଆସିଯିବା। ଏଇଟା ତାର କଲର ଅପସନ ରେ ଆସି ଯାଉଛେ। 3300 ରେ ନା, ନବକୋଠି ଆସିଗଲା। ଇ କଲେକ୍ସନ ଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମୁଇଁ ଯେନ୍ଟା ପିନ୍ଧିଛେଁ, ହଁ, ସେଇ ସେମ୍ ହିଁ ଅଛେ। ଯେନ୍ଟା ଆପଣ ପିନ୍ଧିଛନ୍, ସେମ୍ ସେମ୍ ଅଛେ ନା? ସେମ୍ ଅଛେ। ଦେଖୁନ୍, ସେମ୍ ହିଁ ଶାଢ଼ୀଟା ପିନ୍ଧିଲେ କିଛି ଏନ୍ତା ଲୁକ୍ ଆସବା ଦେଖୁନ୍। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଏଇଟା ବି ଏନିମଲ ପ୍ୟାଟର୍ନ ରେ ଅଛେ। ହଁ। ଆଉ ଫୁଲ ବଡିଟା ଟିକେ ଦେଖିବା। ଫୁଲ ବଡିଟା। ଏଇଟା ହଉଛି ଫୁଲ ବଡିଟା ଦେଖିବା। ଲମ୍ବା ଚଉଡ଼ା ବି ବହୁତ ବଢିଆ ରହୁଛେ। ଦେଖୁନ୍ ଆଞ୍ଚଲ କେତେ ଲମ୍ବା ପୁରା ଫୁଲ ଦେଖୁନ୍, ଲମ୍ବା ଦେଖୁନ୍, ଚଉଡ଼ା ଦେଖୁନ୍, ଚଉଡ଼ା ବି ସବୁ ବଢିଆ ରହୁଛେ। ପୁରା ବଢିଆ ଲାଗବା ଦେଖୁନ୍, ଲୁକ୍ ଦେଖୁନ୍ କେନ୍ତା ବଢିଆ ଅଛି ପିନ୍ଧଲେ। ବଢିଆ ପଡିଛେ। ହେଲା। ଆଉ ତାର ପ୍ରାଇସ୍ ଟା 3000? 3300 ରେ। 3300 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ବି ସେମ୍ ଡିଜାଇନ, ଖାଲି କଲର ଅଲଗା ଅଛି ନା? କଲର ଅଲଗା ଅଛି। ଟିକେ ଟିକେ ବଡିର ଡିଜାଇନ ଟିକେ ଟିକେ ଚେଞ୍ଜ ହଉଛି, ନବକୋଠିର ଦେଖୁନ୍। ହଁ। 3300 ଟଙ୍କାରେ। ଟିକେ ବି ଅଛି। ଦେଖୁନ୍, ରେଡ୍ କଲର ଉପରେ ଗୋଟେ ଆସିଗଲା। ମଠା colour, black colour, red colour, ସବୁ କଲର ରେ ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ମେହେନ୍ଦି କଲର ରେ ଆସିଗଲା। ସେ ସେମ୍ 3300 ପଡୁଛି। ହଁ, ସେଇ ସେମ୍ 3300 ରେ। 3300 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା। ଏଇଟା ସପ୍ଟା ଡିଜାଇନ ଉପରେ ଅଛି ନା, ଛୋଟ ଛୋଟ ଲାଇନ ସପ୍ଟା। ଏଇଟା ହଉଛି ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା। ତାର ପ୍ରାଇସ୍ ଟା କେତେ ଅଛି? ଏଇଟା 2800 ରେ ଆସବା। 2800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ହେଇ ସେମ୍ ସପ୍ଟା ଡିଜାଇନ ଉପରେ ଅଛି। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ପ୍ରାଇସ୍ ଏଇଟା? ଏଇଟା 2700 ରେ ଆସବା। ଏଇଟା 2700 ଟଙ୍କାରେ ଆସିଯିବା। ଏଇଟା ଗୋଟେ ଅରେଞ୍ଜ କଲର ରେ ଆସିଗଲା ଦେଖୁନ୍। ହେଇ ସେମ୍ ଡିଜାଇନ ଉପରେ ଟିକେ ଟିକେ ଡିଜାଇନ ଚେଞ୍ଜ ଟିକେ ଟିକେ ତାର କଲର ଅପସନ ଅଛି। ହଁ। ଆଉ ସେମ୍ ହେଇ ଇଟା 2700। 2700 ଆସବା। ଇଟା ଆଞ୍ଚଲ ବି ସେମ୍ ରହୁଛେ ନା ସବୁଥିର୍? ହଁ। ସେ ସେମ୍ 2700 ଟଙ୍କାରେ ଆସି ଯାଉଛେ ଦେଖୁନ୍। ଇଟା ହଉଛେ ଆଞ୍ଚଲ, ଆଉ ଦେଖୁନ୍ ଫୁଲ୍ ଆଞ୍ଚଲଟା। ଆଞ୍ଚଲ ଯାଇ ଆସି ଡବଲ ବର୍ଡର ମିତାଲ ପୁରା ଆଞ୍ଚଲ ଦେଇଛେ ନା? ହଁ, ଡବଲ ବର୍ଡର। ଆଉ ଫୁଲ୍ ବଡିଟା ଟିକେ ଦେଖିଦେମା ଇଟା। ଇଟା ହଉଛେ ଫୁଲ୍ ବଡିଟା। ପ୍ରାଇସଟା ଇତାର କେତେ ରହୁଛେ? ଇଟା 4500ରେ ଆସବା। 4500 ଟଙ୍କାରେ। ଇଥିରେ ବ୍ଲାଉଜ ପିସ୍ ଆସି ଯାଉଛେ? ହଁ, ଏଥିରେ ବ୍ଲାଉଜ ପିସ୍ ଆସେ। ଇଟା ଗୁଟେ, ଏତେ ଯାହା ଦେଖମା ସବୁଥିରେ ବ୍ଲାଉଜ ପିସ୍ ଆସିଯିବା ନା? ବ୍ଲାଉଜ ପିସ୍ ଆସିଯିବା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା, ଇଟା ବି ରାମା ଗ୍ରୀନରେ, 3D ପ୍ୟାଟର୍ନରେ ଦେଖୁନ୍। ଏଟା ରାମା ଗ୍ରୀନରେ ଆସେ। ଆଉ ଇତାର ପ୍ରାଇସଟା କେତେ ଅଛେ? ଏଟା 4000 ଟଙ୍କାରେ ଆସେ। ଇଟା 4000 ଟଙ୍କାରେ ଆସି ଯାଉଛେ ଦେଖୁନ୍। ଇଟା ହଉଛେ ଫୁଲ୍ ବଡିଟା 4000 ଟଙ୍କାରେ ଇଟା। 4000 ଟଙ୍କାରେ ଆସେ। ଇଟା ଗୁଟେ ଦେଖୁନ୍, ଟେରାକୋଟା ଡିଜାଇନ ଉପରେ ଆସିଗଲା। ମେହେନ୍ଦି କଲରରେ, ରେଡ୍‌ର କମ୍ବିନେସନ, ଥାନ ଶାଢ଼ୀରେ। ଥାନ ଶାଢ଼ୀ। ବହୁତ ଲୋକ ତ ଥାନ ଶାଢ଼ୀ ଦେଖମୁ କହୁଥିଲେ, ଇଟା ଗୁଟେ ଦେଖୁନ୍, ଥାନ ଶାଢ଼ୀରେ ବହୁତ ସୁନ୍ଦର ଡିଜାଇନଟେ ଆସିଗଲା। ଆଞ୍ଚଲ ବି ମସ୍ତ ଅଛେ ପୁରା ଦେଖୁନ୍, ୟୁନିକ୍ ଡିଜାଇନଟେ ପୁରା ଆଞ୍ଚଲ ଅଛେ। ଆଉ ଫୁଲ୍ ବଡିଟା ଟିକେ ଦେଖମା, ଇଟା ହଉଛେ ଫୁଲ୍ ବଡି, ଇଟାର ପ୍ରାଇସଟା? ଇଟା 3500ରେ ଆସେ। 3500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ବି ମେହେନ୍ଦି କଲରରେ, ତଲେ ଉପରେ ଇଟା ସବଟା ଦେଇଛେ ନି? ଆଉ ଇଟାର ପ୍ରାଇସଟା କେତେ ଅଛେ? ଇଟା ବି 3500ରେ ଆସେ। 3500 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ବି ଆସିଗଲା ଥାନ ଶାଢ଼ୀରେ। ଥାନ ଶାଢ଼ୀରେ ପୁରା ୟୁନିକ୍ ୟୁନିକ୍ ଡିଜାଇନ ଆଜି ଆସିଛେ। ଦେଖୁନ୍, ଇଟା ଗୁଟେ, ଇଟା ବର୍ଡରରେ ଇ ଡିଜାଇନ ମାନେ ଦେଖସି, ଇଟା ଥାନ ଶାଢ଼ୀରେ ଆସିଗଲା। ଆଞ୍ଚଲଟା। ଆଉ ଇତାର ପ୍ରାଇସଟା କେତେ ଅଛେ? ଇତାର ପ୍ରାଇସଟା ଅଛି, ଇଟା 4800ରେ, 3800ରେ ଆସିଯିବା। 3800 ଟଙ୍କାରେ ଇଟା ଆସି ଯାଉଛେ। 3800ରେ ଆସିଯିବା। ଇଟା ଗୁଟେ ଦେଖୁନ୍, ଛୋଟ ଛୋଟ କାମ ଉପରେ, ଇଟା ବି ଥାନ ଶାଢ଼ୀରେ ଆସିଗଲା। ହଁ। ଦେଖୁନ୍, ଇ ଶାଢ଼ୀରେ ପୁରା ବର୍ଡରରେ ଆପଣ ମାନେ ଦେଖୁଥିବେ, ଇଟା ଥାନ ଶାଢ଼ୀରେ କେତେ ୟୁନିକ୍ ୟୁନିକ୍ ଡିଜାଇନ ଦେଇଛେ ଦେଖୁନ୍। ଆଞ୍ଚଲଟା ଦେଖୁନ୍, ଆଞ୍ଚଲ ତ ବଡ ଆଞ୍ଚଲଟେ ଦେଇଛେ, କାମ ବି ବହୁତ ସୁନ୍ଦର ହେଇଛେ, ସାଫ କାମ ପୁରା। ଆଉ ଇତାର ପ୍ରାଇସଟା କେତେ ଅଛେ? ଇତାର ପ୍ରାଇସଟା ହଉଛେ 4000 ଟଙ୍କାରେ ଆସେ। 4000 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଥାନ ଶାଢ଼ୀରେ ଆସିଗଲା। ଦେଖୁନ୍, ଥାନ ଶାଢ଼ୀର କଲେକ୍ସନ ଦେଖୁନ୍ ଖାଲି ଆଜି। କେତେ ସୁନ୍ଦର ସୁନ୍ଦର ଲାଗୁଛେ ଯେ ପୁରା। ଇଟା ହଉଛେ ଆଞ୍ଚଲଟା, ଆଞ୍ଚଲ ଦେଖୁନ୍ ମସ୍ତ ଅଛେ ପୁରା। ଆଉ ଫୁଲ୍ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ୍ ବଡିଟା। ପ୍ରାଇସଟା କେତେ ରହୁଛେ ଇଟା? ଇଟା 3500ରେ ଆସିବା। ଇଟା 3500ରେ? ହଁ। ଦେଖୁନ୍, କମ୍ କମ୍ ପ୍ରାଇସରେ ପୁରା ଲେଟେଷ୍ଟ କଲେକ୍ସନ ମାନେ ଥାନ ଶାଢ଼ୀର। ଏଟା 3500ରେ ଆସିବା। 3500 ଟଙ୍କାରେ ଇଟା ଆସିଗଲା। ଇଟା ଗୁଟେ ଦେଖୁନ୍, ଇ ଶାଢ଼ୀ ତ ସବୁବେଲେ ଆପଣ ମାନେ ଜାନିଥିବେ ତାର ଡିମାଣ୍ଡ କେତେ ଇ ଶାଢ଼ୀର। ଆଉ ଇଟା ଦେଖୁନ୍, ବର୍ଡର ଉପରେ ଇଟା ଆସିଗଲା, ଆପଣ ମାନେ ଥାନ ଶାଢ଼ୀ ଦେଖିଥିବେ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଇଟା ହଉଛେ ଫୁଲ୍ ବଡିଟା। ପ୍ରାଇସଟା କେତେ ରହେବା? ଇଟା 4800ରେ ଆସିବା। 4800 ଟଙ୍କାରେ ଆସିଯିବା। ଇଟା ଗୁଟେ ଦେଖୁନ୍, ଇଟା ଛୋଟ ଛୋଟ ଲାଇନ ମିଲନ ସବଟା ଦେଇଛେ, ଆଉ ଟେରାକୋଟା ଡିଜାଇନ। ଇଟାର ପ୍ରାଇସଟା କେତେ ଅଛେ? 4500ରେ ଆସିବା। 4500 ଟଙ୍କାରେ ଆଞ୍ଚଲ, ଆଉ ଇଟା ହଉଛେ ଫୁଲ୍ ବଡିଟା ଦେଖୁନ୍। 4500 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛେ। ଇଟା ଗୁଟେ ଆସିଗଲା, ଇଟା ଲାଇଟ୍ କଲର, ରେଡ୍ କଲର କମ୍ବିନେସନରେ, ଆଉ ଇଟା ହଉଛେ ତାର ଆଞ୍ଚଲ, ଆଉ ଫୁଲ୍ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ୍ ବଡିଟା। ପ୍ରାଇସଟା କେତେ ଅଛେ? ଇଟା 4200ରେ ଆସବା। 4200 ଟଙ୍କାରେ ଆସି ଯାଉଛେ। ଦେଖା ହେଇଛେ ତଲେ, ଟିକେ ଟିକେ ଇଟା ଅଲଗା ଅଲଗା ଅଛି। ଇଟା ବି ହେଇ ବର୍ଡର ଉପରେ ଅଛି ନା? ହଁ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ୍ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ୍ ବଡି। ପ୍ରାଇସଟା ଇଟା? ଇଟା ବି 4800ରେ ଆସବା। ଇଟା ବି 4800 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଲା ଲାଇଟ୍ କଲର ଉପରେ ଦେଖୁନ୍, ଲାଇଟ୍ କଲରରେ ଇଟା ରେଡ୍‌ର କମ୍ବିନେସନ, ଇଟା ହଉଛେ ଆଞ୍ଚଲ, ଆଉ ଇଟା ହଉଛେ ଫୁଲ୍ ବଡିଟା। ପ୍ରାଇସଟା ଇଟା? ଇଟା 4200ରେ ଆସବା। 4200 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଛୋଟ ଛୋଟ ଲାଇନ ସବଟା ଅଛେ ନେ, ଛୋଟ ଛୋଟ ସବଟା ଡିଜାଇନ ଅଛେ। ଇଟା ବର୍ଫି ଡିଜାଇନ ଭିତରେ ଛୋଟ ଛୋଟ ଫୁଲ ଅଛେ ବି ଦେଖୁନ୍। ଆଉ ଇଟାର ପ୍ରାଇସଟା କେତେ ଅଛେ? ଇଟା 4900ରେ ଆସବା। 4900 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ବ୍ଲୁ କଲରରେ ଟେରାକୋଟା ଆଉ ଘର ଡିଜାଇନ ଉପରେ। ସେଟା ବିନା ବର୍ଡର ବାଲା ଦେଖା ହେଇଥିଲା, ଏଟା ବର୍ଡର। ଇଟା ସବୁ ବର୍ଡର ବାଲା ଆସିଗଲା ନେ, ଡବଲ ବର୍ଡରରେ ଅଛି, ଲାଗି ଲାଗି ଯୁଡେ ବର୍ଡର ଅଛି ଦେଖୁନ୍। ଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ୍ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ୍ ବଡିଟା। ଏଟାର ପ୍ରାଇସଟା କେତେ ଅଛେ? 4500ରେ। 4500 ଟଙ୍କାରେ ଆସିଗଲା। ଇଟା ଗୁଟେ ସବଟା ଡିଜାଇନ ଉପରେ ଦେଖୁନ୍, ଛୋଟ ଛୋଟ ସବଟା ଡିଜାଇନ ଅଛି, ବକ୍ସ ପ୍ୟାଟର୍ନରେ ଚାର ଧାଡ଼ି ସବଟା ବି ଦେଇ ଦଉଛେ। ଇଟା 5500ରେ ଆସବା। 5500 ଟଙ୍କାରେ ଆସିଯିବା। ଇଟା ଗୁଟେ ଦେଖୁନ୍, ଇଟା ହଉଛେ 3D pattern ଉପରେ ନେ, ସିଲ୍କ ବର୍ଡରରେ। Silk border. ଇଟା ହଉଛେ ଆଞ୍ଚଲ, ଆଉ ଫୁଲ୍ ବଡିଟା। ଫୁଲ୍ ବଡିଟା। ଇଟା ହଉଛେ ଫୁଲ୍ ବଡି। ପ୍ରାଇସଟା ଇଟା? ଇଟା 4500ରେ ଆସବା। 4500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଛୋଟ ଛୋଟ ଇଟା ଘର ଡିଜାଇନରେ ଅଛେ। ଘର ଡିଜାଇନରେ ଇଟା ଗୁଟେ ମସ୍ତ ଲାଗବା ଦେଖୁନ୍ ଇ ଶାଢ଼ୀଟା। ଇଟା ହଉଛେ ତାର ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲ ଆଉ ଫୁଲ୍ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ୍ ବଡିଟା। ପ୍ରାଇସଟା କେତେ ଅଛେ? ଇଟା 5000 ଟଙ୍କାରେ ଆସବା। 5000 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ବକ୍ସ ପ୍ୟାଟର୍ନ ଉପରେ ଆସିଲା, ଡବଲ ବର୍ଡର, ଡବଲ ଇଟା ମୟୂରରେ ଅଛେ, ବକ୍ସ ପ୍ୟାଟର୍ନରେ। ଏଟା ଦେଖ। ଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ଅଛେ? 4800ରେ ଆସବା। 4800 ଟଙ୍କାରେ। ଏଇଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନ ଉପରେ ଆସିଗଲା। ସପ୍ଟା ଡିଜାଇନ। ସପ୍ଟା ଡିଜାଇନରେ ଏଇଟା ବହୁତ ସୁନ୍ଦର ଡିଜାଇନଟେ ଅଛେ ଦେଖୁନ୍। କେତେ ବଢିଆ କାମ ହେଇଛେ, ପୁରା ସପ୍ଟା ଡିଜାଇନ ଫୁଲ ଅଛେ। ଏଇଟା ହଉଛେ ଆଁଚଲ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ଅଛେ? 5200ରେ ଆସବା। 5200 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ନା ଆସେ। ଏଥିରେ ବ୍ଲାଉଜ ପିସ୍ ନା ଆସେ, ସପ୍ଟା ଡିଜାଇନ ଲାଗି ନା? ସପ୍ଟା ଡିଜାଇନ। ଏ ଦେଖୁନ୍, ଏଇଟା ଆପଣମାନେ ଚେସ୍ ପଟି ସପ୍ଟା ଉପରେ ସିଙ୍ଗଲ ବର୍ଡରରେ ଦେଖିଥିବେ। ଏଇଟା ଆସିଗଲା ଦେଖୁନ୍ ଡବଲ ବର୍ଡରରେ ଚେସ୍ ପଟି ସପ୍ଟା। ଆଉ ତାର ପ୍ରାଇସଟା କେତେ ଆସବା? ଏଟା 5500ରେ ଆସବା। 5500 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନଟା ମିଲି ଯାଉଛେ। ଏ ମେହେନ୍ଦି କଲର ଉପରେ ଆସିଗଲା ଦେଖୁନ୍। ଇତାର ଲାଇଟ କଲର ଉପରେ ଆମେ ଦେଖିଥିଲା ନେ? ହଁ। ଏ ମେହେନ୍ଦି କଲରରେ ଏଇଟା ହଉଛେ ଆଁଚଲ। ଆଉ ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଏତାର ପ୍ରାଇସଟା କେତେ ଅଛେ? 4500ରେ ଆସବା। 4500 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ଆସେ। ଏଇଟା ଗୁଟେ ଦେଖୁନ୍, ଏତାର ଡବଲ ବର୍ଡରର କଲେକ୍ସନ ମାନେ। ଏତକର ଦେଖମା ଡବଲ ବର୍ଡରର କେତେଟା କଲେକ୍ସନ। ଏଇଟା ଅଛି ଦେଖୁନ୍ ସପ୍ଟା ଡିଜାଇନ ଉପରେ ଡବଲ ବର୍ଡରରେ, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଦେଖୁନ୍। 6000 ଟଙ୍କାରେ ଆସବା। 6000 ଟଙ୍କାରେ। ଯାହାକେ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ବୁକିଂ କରୁନ୍, ପ୍ରାଇସ୍ କମ୍ ଅଛେ। ଆଗକେ ତ ଆପଣମାନେ ପୁରା ବହୁତ ପ୍ରାଇସରେ ପାଇଯିବେ, ଏବେ ନେଲେ ପୁରା ଲାଭେ ରହିବେ। ଦେଖୁନ୍, ଏଇଟା ହଉଛି ଆଁଚଲ, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସଟା କେତେ ଏଟା? ଏଟା 6000 ଟଙ୍କାରେ ଆସବା। 6000 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ଅଛି ତାଜମହଲ ଡିଜାଇନ ଆଉ ନର୍ତ୍ତକୀ ଡିଜାଇନରେ, ଡବଲ ବର୍ଡରରେ ମସ୍ତ ଲାଗବା ଏଇଟା ଗୁଟେ। ଏଟା ଦେଖୁନ୍। ଏଇଟା ହଉଛି ଆଁଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା ଦେଖିବ। ଆଉ ତାର ପ୍ରାଇସଟା କେତେ ରହୁଛେ? ଏଟା ବି 6000 ଟଙ୍କାରେ ଆସବା। ଏଇଟା ବି 6000 ଟଙ୍କାରେ ସାଫ କାମ ବି ହେଇଛେ ଦେଖୁନ୍। ଏଇଟା ଗୁଟେ ଡବଲ ବର୍ଡରର କଲେକ୍ସନ। ଡବଲ ବର୍ଡର ଯାହା ଦେଖମା ସବୁ 6000 ନେ? ସବୁ 6000। ଏଇଟା ବି 6000 ଟଙ୍କାରେ ଆସି ଯାଉଛେ 3D ପ୍ୟାଟର୍ନରେ ଦେଖୁନ୍। ଡବଲ ବର୍ଡର 6000 ଟଙ୍କାରେ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସି ଯାଇଛେ। ଛତ୍ରୀ ଡିଜାଇନରେ ଦେଖୁନ୍, ଏଇଟା ଛତର ଡିଜାଇନରେ ଆସିଛେ। ଏଇଟା ବି 6000 ଟଙ୍କା। 6000 ଟଙ୍କାରେ ଆସି ଯାଉଛେ। ଡବଲ ବର୍ଡର, ଟ୍ରିପଲ ବର୍ଡର, ଯେନ୍ଟା ନେବେ, ବହୁତ ସୁନ୍ଦର ସୁନ୍ଦର ଡିଜାଇନ, ରାମା ଗ୍ରୀନରେ ଅଛି। ହଁ, ଯେନ୍ ତାଜମହଲ ଦେଖିଥିଲା, ଏଇଟା ରାମା ଗ୍ରୀନରେ ଆସିଗଲା। ରାମା ଗ୍ରୀନ। ଏଇଟା ବି 6000 ଟଙ୍କା। ହଁ। ଏଟା ସବୁ 6000 ଟଙ୍କାରେ। ଏଇଟା ବି 6000 ଟଙ୍କାରେ ଦେଖୁନ୍। ଏନ୍ତାଟା କଲେକ୍ସନ ମାନେ ତ ଆପଣମାନେ ପୁରା କାହିଁ ବି ପାଇ ନା ପାରନ୍। ଏଇଟା ଖାଲି ମହାଲକ୍ଷ୍ମୀ ହ୍ୟାଣ୍ଡଲୁମରେ ଏଇ କଲେକ୍ସନ ଆପଣମାନଙ୍କୁ ମିଲି ପାରବା। ଏଇଟା ଦେଖୁନ୍, ଡବଲ ବର୍ଡର, ସବୁ 6000 ଟଙ୍କା। ଯେତେ ନେବେ ପୁରା ଦେଖଲେ ନା ସରେ, ଏତେ ବଢିଆ ବଢିଆ କଲେକ୍ସନ, ଏତେ ସାରା କଲେକ୍ସନ ଆଜି ଆସି ଯାଇଛେ ଯେ ଖାଲି ଭିଡିଓକେ ବିନା ସ୍କିପ୍ କରିକି ଦେଖୁଥାଉନ୍। ଏଟା ସବୁ 6000। ଏଇଟା ବି 6000 ଟଙ୍କାରେ ଆସିଗଲା। ଦେଖୁନ୍, ଦେଖୁଥିଲେ ଦେଖୁଥିବେ, ଏନ୍ତା ବଢିଆ ବଢିଆ କଲେକ୍ସନ ମାନେ ଆସିଛେ ଯେ ଦେଖୁନ୍। ଏଟା ସବୁ 6000। ଏଇଟା ସବୁ 6000 ଟଙ୍କାର କଲେକ୍ସନ ମାନେ ଆସିଗଲା। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା ଆସିଗଲା। ଏଇଟା ଆଠ ବର୍ଡରରେ ନେ? ହଁ, ଏଇଟା ଆଠ ବର୍ଡରରେ ଆସିବା। ଆଠ ବର୍ଡରରେ ଆସିଗଲା। ଏଇଟା ହଉଛେ ତାର ଆଁଚଲଟା, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଫୁଲ ବଡି। ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଏଟାର ପ୍ରାଇସ୍? 7000 ଟଙ୍କାରେ ଆସିବା। 7000 ଟଙ୍କାରେ ଆସିଗଲା। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ କଲେକ୍ସନ ଆସି ଯାଇଛେ। ଏଇଟା ବି ଆଠ ବର୍ଡରରେ ନେ? ହଁ, ଆଠ ବର୍ଡର। ଆଠ ବର୍ଡରରେ। 7000 ଟଙ୍କାରେ ଆସିବ। ଏଇଟା ବି 7000 ଟଙ୍କାରେ ଆସିଗଲା। ଦେଖୁନ୍, ଆଠ ବର୍ଡରରେ ଏଇଟା ଗୁଟେ ମସ୍ତ କଲେକ୍ସନଟେ ଦେଖୁନ୍। ଏଇଟା ଦେଖୁନ୍। ଏଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସଟା? 7000 ଟଙ୍କାରେ ଆସିବ। 7000 ଟଙ୍କାରେ ଆସି ଯାଇଛେ। ଏଇଟା ଗୁଟେ ଦେଖୁନ୍, ଏଇଟା ହଉଛେ ଅରେଞ୍ଜ ସାଙ୍ଗେ ବ୍ଲାକର କମ୍ବିନେସନ ନେ? ହଁ। ଇ କଲର କମ୍ବିନେସନ ଉପରେ ବହୁତ ବଢିଆ ଲାଗ୍ସି। ଆଉ ତାର ଉପରେ ଯଦି ଡିଜାଇନ ବଢିଆ ହେଇଛେ ତ ଆଉ ଟିକେ ବଢିଆ ଲାଗବା ଦେଖୁନ୍। ଏଇଟା ହଉଛେ ଆଁଚଲଟା, ଏଇଟା ହଉଛେ ଫୁଲ ବଡିଟା। ପ୍ରାଇସ୍ କେତେ ଅଛେ ଏଟା? ଏଟା ବି 7000 ଟଙ୍କାରେ। ଏଇଟା ବି 7000 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ହଉଛେ ଛଅ ବର୍ଡରରେ। ଏଇଟା ବ୍ଲାକ୍ ଅଛେ ନା? ହଁ, ବ୍ଲାକରେ ମେରୁନ୍। Maroon colour combination. ଆଁଚଲଟା ଦେଖୁନ୍, ବ୍ଲାକ୍ କଲରରେ ଅଛେ। ସବୁ ଡିଜାଇନର କଲେକ୍ସନ ମାନେ ଆସିଛେ। 7000 ଟଙ୍କାରେ। 7000 ଟଙ୍କାରେ। ଦେଖୁନ୍, ସପ୍ଟାର କଲେକ୍ସନ ଆସିଗଲା। ସପ୍ଟା ଡିଜାଇନ, ଲେଟେଷ୍ଟ ଡିଜାଇନ ସପ୍ଟା ଉପରେ ଏଇଟା ଗୁଟେ ବହୁତ ସୁନ୍ଦର ଲାଗବା। ଆଉ ତାର ଆଁଚଲଟା, ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ ନା? ହଁ, ଏ ସବୁଥିରେ ବ୍ଲାଉଜ ପିସ୍। ଆଉ ଏଇଟା ହଉଛେ ଫୁଲ ବଡି। ପ୍ରାଇସଟା କେତେ ଅଛେ? ଏଟା 8200ରେ ଆସବା। 8200 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ସପ୍ଟା ଡିଜାଇନର ଦେଖୁନ୍। ଏଇଟା ଗୁଟେ ବହୁତ ସୁନ୍ଦର ଲାଗବା। ଦେଖୁନ୍, ସପ୍ଟା ଡିଜାଇନ ଉପରେ ଡବଲ ସପ୍ଟାରେ ଏଇଟା ଗୁଟେ ୟୁନିକ୍ କଲେକ୍ସନଟେ ଆସିଛେ। ଏଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା? 8000 ଟଙ୍କାରେ ଆସବା। 8000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ରାମା ଗ୍ରୀନରେ ଆସିଗଲା। ରାମା ଗ୍ରୀନରେ ଦେଖୁନ୍, ଡବଲ ସପ୍ଟାରେ ଏଇଟା ଅଛି, ଛଅ ବର୍ଡରରେ ଡବଲ ସପ୍ଟା ନେ? ଛଅ ବର୍ଡରରେ ଡବଲ ସପ୍ଟା, ରାମା ଗ୍ରୀନ କଲର, ପ୍ରାଇସ୍? ଏଟା 8300ରେ ଆସବା। 8300 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ହାତେ ବର୍ଡର ବାଲା। ହଁ। ଏଇଟା ଗୁଟେ ୟୁନିକ୍ କଲେକ୍ସନଟେ ଦେଖୁନ୍, ଡିଜାଇନ ଦେଖୁନ୍ କେନ୍ତା ମସ୍ତ ହେଇଛେ ଯେ ପୁରା। ଆଉ ଏଇଟା ହଉଛେ ଆଁଚଲଟା, ବୋଇତ ଡିଜାଇନ ରେ ଅଛେ। ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ବ୍ଲାଉଜ ପିସ୍ ରେ ୱାର୍କ ଆସବା। ଏଟା 8500 ରେ ଆସବା। 8500 ରେ? ହଁ। ଦେଖୁନ୍, 8500 ଟଙ୍କାରେ ଇ କଲେକ୍ସନ ଟା ମିଲୁଛେ। 8500 ରେ ଆସବା। ଏଇଟା ଗୁଟେ ରାମା ଗ୍ରୀନ କଲର ରେ ଦେଖୁନ୍, ରାମା ଗ୍ରୀନ ରେ ଏଇଟା ଅଛେ। ଏଇଟା ଅଛେ, ତଲେ ଚାର ବର୍ଡର, ଉପରେ ସିଙ୍ଗଲ ବର୍ଡର ଅଛେ। ଆଉ ପ୍ରାଇସ୍ ଟା କେତେ ଅଛେ? 7800 ରେ। 7800 ଟଙ୍କାରେ। କାମ ଦେଖୁନ୍, ପୁରା ଫାଇନ ଫାଇନ ହେଇଛେ, ପୁରା ଲେଟେଷ୍ଟ କଲେକ୍ସନ, ଡିଜାଇନର କଲେକ୍ସନ ପୁରା। ଏଇଟା ଗୁଟେ ଦେଖୁନ୍। ହଁ, ସବ୍। ଏଇଟା ଗୁଟେ ମୟୂର ପୁଚ୍ଛ ଟାଇପ ଅଛେ ନେ? ଏଇଟା ହଉଛେ ଆଁଚଲଟା ତାର, ମାଛ ଡିଜାଇନ ରେ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ଅଛେ? ଏଟା 8500 ରେ ଆସବା। 8500 ଟଙ୍କାରେ। ଏଇଟା ଗୁଟେ ଦେଖୁନ୍, ସାରା ମାର୍କେଟ ଖୁଜି ଏବେ ଏନ୍ତା କଲେକ୍ସନ ମାନେ ଆପଣ ମାନେ କାହିଁ ବି ପାଇ ନା ପାରନ୍। ଏଇଟା ଖାଲି ଆପଣ ମାନେ ମହାଲକ୍ଷ୍ମୀ ହ୍ୟାଣ୍ଡଲୁମ୍ ରୁ ହିଁ ଏନ୍ତା କଲେକ୍ସନ ପାଇପାରିବେ। ଆଉ ଏତାର ପ୍ରାଇସ୍ ଟା? 8300 ରେ ଆସବା। 8300 ଟଙ୍କାରେ। ଏଇଟା ଗୁଟେ ଷ୍ଟାର ସପ୍ଟାରେ ଦେଖୁନ୍, କେତେ ସୁନ୍ଦର କଲେକ୍ସନ ଟି ଆସିଗଲା ଷ୍ଟାର ସପ୍ଟା ଉପରେ। ଷ୍ଟାର ସପ୍ଟାରେ ଆପଣ ମାନେ ବହୁତ ସାରା କଲେକ୍ସନ ଦେଖିଥିବେ। ଇନର କଲେକ୍ସନ ଦେଖୁନ୍, ଏଇଟା ହଉଛେ ଆଁଚଲ ଦେଖୁନ୍, ଆଁଚଲ ଡିଜାଇନ ତ ପୁରା ସେ ଭିଲେଜ ଥିମ୍ ଉପରେ ଅଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ଅଛେ? 9500 ରେ ଆସବା। 9500 ଟଙ୍କାରେ। ଏଇଟା ଗୁଟେ ଦେଖୁନ୍, ଆସିଲା ଲହରୀ ସପ୍ଟା, ଡବଲ ଲହରୀ ସପ୍ଟାରେ ରାମା ଗ୍ରୀନ ରେ ରେଡ୍ ର କମ୍ବିନେସନ। ଏଇଟା ହଉଛେ ତାର ଆଁଚଲଟା, ସ୍ୱସ୍ତିକ ଡିଜାଇନ ରେ, ଏଇଟା ହଉଛେ ଶଙ୍ଖ ଡିଜାଇନ ରେ ଆଁଚଲଟା। ଆଉ ଫୁଲ ବଡିଟା ଦେଖମା, ଏଇଟା ଡବଲ ଚଢେଇରେ ଅଛି ଦେଖୁନ୍, ଫୁଲ ବଡିଟା ଡବଲ ଲହରୀ ସପ୍ଟା ସାଙ୍ଗେ ଡବଲ ଚଢେଇ ପୁରା ଅଛି। ଆଉ ଏଇଟା ଗୁଟେ ଆସିଲା। ଏଟା 8000 ଟଙ୍କାରେ ଆସିବ। ଏଟା ପ୍ରାଇସ୍ ଟା 8000 ଟଙ୍କା। ହଁ। ଏଇଟା ଗୁଟେ ମିଲନ ସପ୍ଟାରେ ନି? ମିଲନ ସପ୍ଟା। ମିଲନ ସପ୍ଟାର କଲେକ୍ସନ ଦେଖୁନ୍, ଯାହାକେ ମିଲନ ସପ୍ଟା ପସନ୍ଦ, ଏଇଟା ଗୁଟେ ଏକ ନମ୍ବର କଲେକ୍ସନ ଟେ ଅଛି ଦେଖୁନ୍, ମିଲନ ସପ୍ଟା ଉପରେ। ଆଉ ଇତାର ପ୍ରାଇସ୍ ଟା କେତେ ରହେବା? ଏଟା 9000 ଟଙ୍କାରେ ଆସବା। 9000 ଟଙ୍କାରେ। ଆଁଚଲ ଦେଖୁନ୍, କେତେ ସାଫ କାମ ହେଇଛେ, ମୟୂର ଡିଜାଇନ ରେ ଆଁଚଲ ଅଛେ ନେ? ଆଉ ଫୁଲ ବଡିଟା ଟିକେ ଦେଖେମା। ଏଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସ୍ ଟା 9000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ହଉଛେ ପେରେ ପେରେ ଡିଜାଇନ ରେ ଅଛି। ପେରେ ପେରେ ଡିଜାଇନ। ଚଉଡ଼ା ବର୍ଡର ରେ ପେରେ ପେରେ ଡିଜାଇନ ଦେଖୁନ୍। ଏନ୍ତା କଲେକ୍ସନ ମାନେ ତ ନାଇଁ ଦେଖିଥିବେ ଆପଣ ମାନେ। ଚଉଡ଼ା ବର୍ଡର ରେ ପେରେ ପେରେ ଡିଜାଇନ, ପେରେ ପେରେ ଡିଜାଇନ ର ବହୁତ ସାରା କଲେକ୍ସନ ଦେଖିଥିବେ। ଏଇଟା ଆସିଗଲା ଚଉଡ଼ା ବର୍ଡର ରେ ଆସିଗଲା। ଏଇଟା ହଉଛେ ଆଁଚଲ, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏତାର ପ୍ରାଇସ୍ ଟା କେତେ ଅଛି? 7800 ରେ ଆସବା। 7800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖମା ଆମେ, ଏଇଟା ହଉଛେ ଥମ୍ବନେଲ ର ଶାଢୀଟା ନା? ଥମ୍ବନେଲ ର ଦୁଇଟା ଶାଢୀ ରହିଯାଇଛେ, ଦେଖିଦେମା। ଲାଷ୍ଟ କଲେକ୍ସନ ସବୁଥିରୁ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ଆଁଚଲଟା ଦେଖିଦଉନ୍। ଏଟା ଆଁଚଲ। ଆଁଚଲ ଦେଖୁନ୍, କେତେ ସୁନ୍ଦର ଲାଗବା ଯେ, ପୁରା ସାଫ କାମ ହେଇଛେ, ଛଡା ଛଡା କାମ ହେଇଛେ। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଇତାର ପ୍ରାଇସ୍ ଟା ହଉଛେ 8500 ରେ ଆସବା। 8500 ଟଙ୍କାରେ ଏଇଟା ଆସି ଯାଉଛେ। ସବୁଠାରୁ ବେଶୀ ବଢିଆ ଇ କଲେକ୍ସନ ଟା ଲାଗଲା। ଆପଣମାନଙ୍କୁ କେନ୍ କଲେକ୍ସନ ଭଲ ଲାଗଲା, ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଏଇଟା ହଉଛେ ଆଁଚଲଟା ତାର, ଏଇଟା ହଉଛେ ମେରୁନ କଲର ନେ? ହଁ, ଏଟା ବ୍ଲାଉଜ ପିସ୍ ରେ ୱାର୍କ ଆସବା। ଏଟା ବ୍ଲାଉଜ ପିସ୍ ବି ୱାର୍କ ଆସି ଯାଉଛେ। ହଁ। ଦେଖୁନ୍, ବ୍ଲାଉଜ ପିସ୍ ବି ୱାର୍କ ଆସି ଯାଉଛେ। ୟୁନିକ୍ ଡିଜାଇନ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ଆଉ ଏଇଟା ହଉଛେ ଫୁଲ ବଡିଟା। ତାର ପ୍ରାଇସ୍ ଟା କେତେ ଅଛେ? 9500 ରେ ଆସବା। 9500 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛେ। ଇନୁ ତ ଦେଖୁନ୍, ଏନ୍ତା ବହୁତ ସାରା କଲେକ୍ସନ ଅଛେ। ଆପଣମାନଙ୍କୁ କେନ୍ କଲେକ୍ସନ ଇ ଭିତରୁ ଭଲ ଲାଗଲା, ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଯେନ୍ ଶାଢୀ ବି ଆପଣମାନଙ୍କୁ ଭଲ ଲାଗଲା, ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ୍ ରେ ଦିଆ ହେଇଛେ, ହେନୁ କଣ୍ଟାକ୍ଟ କରୁନ୍ ଆଉ ଜଲଦି ଜଲଦି ବୁକିଂ କରୁନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।